ଯେ ନବଦୁର୍ଗା କବଚ କରସନ୍, ଯାହାକେ ଦେବତା ଲାଗିଥିସି ୟା ଫିର୍ ଦେବତା ବୋଲେ ଦେବତା ଲାଗି ଯେନ୍ତା ଖେଲସି, ଘରର ଲୋକ ପରେଶାନ କରସି, ଯାର ମୁନୁଷ ଭାଗି ଯାଇସି, ଯାର କନିଆ ଭାଗି ଯାଇସି, 3 ଦିନ ଭିତରେ ତାର ଅସର ଶୁରୁ ହେଇଯାଏସି, ବୋଲେ 3 ଦିନ ମାନେ ପୁରା କାମ ସଫଲ ହେଇଯାଏସି। Hello guys, welcome to my new vlog. ତ କେନ୍ତା ଅଛ ଆପଣ? ଆଶା କରୁଛେ ତମେ ଭଲ୍ ନେ ଥିବ, ଆର୍ ମୁଇଁ ବି ଭଲ୍ ନେ ଅଛେ। ତ ଭାଇ, ଆଜି ସକାଲୁ ଜଷ୍ଟ ଉଠଲି ଭାଇ, ଗାଧା ଗୁଧି ଆଜି ନାଇଁ କରବାର୍ ତା। ଆଉ ଏବେ ମୁଇଁ ଯିମି କପା ହୁଡ଼ା କରି, ବୋଲେ ଲେଟ୍ ନେ ଟିକେ ଉଠଲି ତ ସେଥିର୍ ଲାଗି। ତ ଏବେ ଚାଲ ଯିମା କପା ହୁଡ଼ା କରି, ତାପରେ ହେନ ହେଲା ବାଦ ଗାଧି ଗୁଧା ଯିମା ଭାଇ। ଏବେ ଜଷ୍ଟ ଭାଇ ଛେଲ୍ ମାନେ ବି ଢିଲୁଛନ୍ ନା, ଆଉ ସତ୍ କହେବି ବେଲେ ମୁଇଁ କପା ହୁଡ଼ା ନାଇଁ କରି ଯାଏ, ବାକି ଘରଟା ବୋଲିକିନା ଯାଉଛେ। ତ ଚାଲ ଯେତେବେଲେ ପତେ ବି କରମି, ଆଉ ତାପରେ ପଲେଇବି ବୋଲେ ଧର୍ମଗଡ଼ ବି ଯିବାର ଅଛି। ଆଉ ଆଜି ପାଗ ଦେଖିଦିଅ, ଦେଖିଛୁ ତ ପୁରା ବାଦଲିଆ ପାଗ ଅଛେ ନା ବୋଲନୁ। ଆଉ ଏବେ ତ ତାର ଟାଇମ୍ ଅଛେ, ବର୍ଷା ହେବାର ଟାଇମ୍। ଆଉ ମୋର୍ ମୋବାଇଲର ଲାଇନ୍ ଗୁଟେ ବି ଅଛେ, ତ ସେଟାକେ ବନେଇ ନେଇ ଯିବାର ତା, ବନେଇ ନେବାକେ ପଡ଼ବା। ତ କେତେ ଯିମି କାଣା ଯେ ମୁଇଁ ବି ନାଇଁ ଜାନି ପାରବାର୍। ବାକି ଗଲି ବେଲେ ବ୍ଲଗ୍ ଡେଲି ନି ବନେଇ ପାରେ ନା, ତ ସେଥିର୍ ଲାଗି ମୁଇଁ ଗୁଟେ ଗୁଟେ ଥର ଭାବସିଁ ଯେ ମୋବାଇଲ ଗୁଟେ ବି କିଣିବି ବୋଲସି। ଟାଇମ୍ ନେ ଭାଇ ଦେଖ, ସବେ ପୁରା ଖେତି ବାଡ଼ି ନେ ଲାଗି ପଡ଼ିଥିସନ୍, ଦେଖୁଛ ତ। ଦେଖ ଭାଇ, ପୁରା ଏଇ ପଲା ଗୁଟେ ଖତରନାକ ଆଗରେ। ଆମର୍ ଗାଁ ଗହଲି ନେ ପୁରା ଏନ୍ତିରେ ଭାଇ, ବାକି ମଜା ଲାଗ୍ସି, ଯାହା ବି କୁହ। ତ ଭାଇ, ଆପଣମାନଙ୍କର ଯଦି ସପୋର୍ଟ ରହିଲା ବେଲେ ଆମେ ଜଙ୍ଗଲ ନେ କ୍ୟାମ୍ପିଂ ଭିଡ଼ିଓ ଏଇଟା ମାନେ ବି ଆନମୁ ବୋଲଛୁ। ବୋଲେ ଜଙ୍ଗଲ ଟିପିକେ ଯିମୁ, ଜଙ୍ଗଲ ଟିପିରୁ ତେନେ ପାର୍ ନେ ବି କ୍ୟାମ୍ପିଂ କରମୁ। ତ ଆପଣମାନଙ୍କର ସପୋର୍ଟ ରହିଲା ବେଲେ ଯାଇକିନା ହେନ୍ତି କାମ ମାନେ କରମୁ ବୋଲଛୁ। ଆଜି ସବୁ ଲୋକ ଆସଲେ ନା ବୋଲନ, ମୁଇଁ ଟିକେ ଲେଟ୍ ନାଇଁ ହେଲି ଆଜି। ତ ଦେଖି ପାରୁଥିବ, ସବୁ ଲୋକ ହେଲେନା, କାମ ଷ୍ଟାର୍ଟ କରିଦେଲେ ନା ବୋଲନ। ଆଉ ତ ଗାଇସ୍, କାମ କରବା ଲଗେ ମୁଇଁ ପଲେଇ ଆଇଲି। ଆଉ ଏନ ଆସଲା ବାଦ ଗାଧି ପାଧି କିନା ଫୁଲ୍ ବେଲେ ଏବେ ଜଷ୍ଟ ଆଗେ ଗାଧି ସାରଲି ବୋଲନ। ଆଉ ଇଛେନ୍ ଦେଖ, ପେନ୍ ଫୁରି ଫୁରି କରୁଛେ ନା, ଦେଖୁଛ। ବେଲେ ଆର୍ ପେନ୍ ମାରବା ଷ୍ଟାର୍ଟ ହେଇଗଲା ବୋଲନ। ଏଇ ଯେ ଆମର ଗେହ ଦୁଇଟା ଗଲା ନା ବୋଲନ, ବାକି ଗୋଟେ ଭଟକି ଗଲା। ଗୋଟେ କି ତାକେ, ଚଲ, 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 ବଡ଼ ଚଲ, ଚଲ। ହା, କେନା କେନା ନର୍ଦି ବୁଲଛେ ଆଡ଼େ। ତ ଭାଇ, ଗୋଟେ ତ ଭଟକି ଗଲା, ହେଥିର୍ ଲାଗି ନର୍ଦି ନର୍ଦି ବୁଲଛେ। ଗାଇସ୍, ଇଶାନ କଲ୍ କରିଥିଲେ ମନ୍ଦିର ଆଡ଼ୁ, ବେଲେ ନବଦୁର୍ଗା କବଚ କରବେ ଯେ ଟିକେ ଆସ ବୋଲଛନ୍, ତ ମୁଇଁ ଯିବାକେ ପଡ଼ବା। ତ ଗାଇସ୍, ଇଶାନ ରେଡି ହେଇ ସାରଲି, ଆଉ ଚଲ ଏବେ ବାହାରମା। ଚାଲି ଚାଲି ଯିବାକେ ପଡ଼ବା ଭାଇ, ମାନେ ବାଇକ୍ ତ ଆମ ଦାଦା ନେଇକିନା ଯାଇଛେ କିନା ବନାବା ଲାଗି। ତ ଗାଇସ୍, ଇଶାନ ଯାଉଥିଲି ଆଉ ଲିଫ୍ଟ ଦେଇଦେଲା ହୋ। ଏଟା ଗୋଟେ ଆମର ଆକ୍ଟର ଭିଡ଼ିଓ ରେ ଦେଖି ଥିବ ନା। 10 ଫୁଟ ଯିବି ନା, ଓଟା କେନେ ଯିବି ତା? ଇଛାନ ଭାଇ ପହଞ୍ଚି ଗଲି ଆମର ମନ୍ଦିର ପାସ୍ କେ। ଓମ୍ ଶିବାୟ, ଓମ୍ ଶିବାୟ, ଓମ୍ ଗଣପତାୟ ନମଃ। ଓମ୍ ମଙ୍ଗଳ ଜୟ ମହାବୀର ଜୟ ଜୟ ପ୍ରଭୁ। ହେ ଭୋଲେ ବାବା, ଓମ୍ ନମଃ ଶିବାୟ, ନମଃ ଶିବାୟ, ନମଃ ଶିବାୟ। ଏବେ ଭାଇ ନବଦୁର୍ଗା କବଚ କରବା ଲାଗି ସାମାନ ପତର ରେଡି କରୁଛେଁ ଏଟା। ତ ଭାଇ, ଇଛାନ କବଚ ସରଲା। ତ ଯେ ନବଦୁର୍ଗା କବଚ କରସନ୍, ଯାହାକେ ଦେବତା ଲାଗିଥିସି ୟା ଫିର୍ ଦେବତା ବୋଲେ ଦେବତା ଲାଗି ଯେନ୍ତା ଖେଲସି, ଘରର ଲୋକ ପରେଶାନ କରସି। ତ ହେଟା ମାନେ ସବୁ ନବଦୁର୍ଗା କବଚ କଲା ବେଲେ ନାଇଁ ଏଇଟା ହୁଏ ନା, ବୋଲେ ମା ଦୁର୍ଗା ପୁରା 10ଟା ଦିଗୁନ ପୁରା ବାନ୍ଧିକିନା ରଖିଥିସନ୍ ତାକେ, ବୋଲେ କିଛି ନାଇଁ ହୁଏ ନା ତାକର ପ୍ରୋବ୍ଲେମ୍। ଆରୁ ଯାର ମୁନୁଷ ଭାଗି ଯାଇଛେ, ଯାର କନିଆ ଭାଗି ଯାଇଛେ, ଆଉ ନବଦୁର୍ଗା କରିଦେଲା ପରେ 3 ଦିନ ଭିତରେ ତାର ଅସର ଶୁରୁ ହେଇଯାଏସି, ବୋଲେ 3 ଦିନ ମାନେ ପୁରା କାମ ସଫଲ ହେଇଯାଏସି। ତ ହେନ୍ତା ହେ ଭାଇ, ଏବେ ଗୋଟେ ପିଲାଟା କନୁ, ସେଟା ହେଲା ତାକେ ଦେବତା ଲାଗିଥିଲା, ତ ସେଟା ନବଦୁର୍ଗା କବଚ କରିଦେଲା। ତ ଏଛେନ୍ ଭାଇ ମୁଇଁ ଘରକେ ଯାଉଛେଁ, ଏନୁ ଗଲା ବାଦ କେନେ ଯିବି ମୁଇଁ ବି ନାଇଁ ଜାନେ। ଇଛନ୍ ଭାଇ ବର୍ଷା ହଉଥିଲା, ଏବେ ଖରା ହେଇଗଲା, ଦେଖୁଛ ତ ଖରା କରିଛେ ଏବେ ଦେଖ। ଆଉ ଭାଇ ଖରା କରୁଥିଲା, ଇଛେନ୍ ବର୍ଷା ହେବାର ସମ୍ଭାବନା ହେଇଗଲା। ଆଉ ପାଏନ୍ ଭୁରି ଭୁରି କରୁଛେ ନା। ଆଉ ଇଆଡ଼େ ଦେଖ, ପୁରା ଜଙ୍ଗଲ ପୁରା ଢାବି ଦେଇଛେ ଭାଇ, ନାଇଁ କୁହନା, ଦେଖି ପାରୁଥିବ। ତ ଭାଇ ମୁଇଁ ଧୁଇଲକେ ଗୁଟେ ଠାନେ କରିଥିଲି ବୋଲୁନ, ତରା ତରା ବିଛେଇ ଯାଇଥିଲା ଯେ। ଆଉ ଏମାନେ ପିଲାମାନେ ଭାଗଲା ନା ଆମର ଭରତ ହେବାଟେ। ବୋଲେ ଦେଖୁଛ ତ ଇଟ୍ ମାନକେ ଛାଞ୍ଚି ଖେଲଛେ। ଆଉ ଗେଟିକେ ଘର ଦୁଆର ବନାମି ବୋଲଛେ ମୁଇଁ ଯେ, ସେ ଖେଲି ବୁଲଛେ ଦେଖୁଛ ତ। ତ ଏଇଟାକେ ଏଇଟା କରିଦେସି ମୁଇଁ। ତ ଭାଇ, ଏଇ ସାଇଡ଼୍ଟା ବି କରିଦେଲି, ଆରଟା ବି ଦେଖ। ଏବେ ଛନେ ହେଲା ପରେ ପିଲାମାନେ ଆର୍ ଖୁଜ୍ ଖୁଜ୍ ହେଇଯାବେ ନା। ତ ଏଇ ଦୁଇଟା ରଖିଦେସି ଭିତରେ, ସେମାନେ ରଖିଦେଲେ ଏଟାକେ। ଆଉ ଦେଖ, ଛୋଟ୍ ପିଲାମାନେ ଏଟା କିନ୍ତୁ ଗାଗରା ମୁଡ଼େ ଭୁଗି ଦେସନ୍। ତ ଭାଇ, ଭିଡିଓକେ ଷ୍ଟାର୍ଟ କରବା ଆଗରୁ ମୁଇଁ ତମକେ ଗୋଟେ ବେଷ୍ଟ ଅର୍ନିଂ ଆପ୍ଲିକେସନ୍ ବିଷୟ ବତାବାକେ ଯାଉଛେଁ, ଯାହାର ଦ୍ୱାରା କି ତମେ ଦିନକେ 200, 300 ଏଇ ଟାଇମ୍ରେ ପଇସା କମେଇ ପାରବ। ତ ଭାଇ, ମୁଇଁ ଆନ ଖେଲିକିନା ଦେଖି ପାରୁଥିବ ଏଇ ସାଇଡ୍ ନୁ କେତେ କେତେ ଟଙ୍କା ଇନକମ୍ କରିଛେଁ ଯେ ତମେ ବି ଏମିତି ଇନକମ୍ କରିପାରବ। ତ ଗେମ୍ର ନାଁ ହେଲା ରମି ଫେମ୍। ତ ତମେ ରମି ଫେମ୍ ଆପ୍ଲିକେସନ୍ ଲିଙ୍କ୍ ଡିସ୍କ୍ରିପସନ୍ରେ ଦିଆଯାଇଛେ, ତମେ ଯାଇକିନା ଡାଉନଲୋଡ୍ କର। ଡାଉନଲୋଡ୍ କଲା ବାଦ ମୋବାଇଲରେ ମୋର ରେଜିଷ୍ଟର କରବ। ରେଜିଷ୍ଟର କଲା ବାଦ ତମକେ 41 ଟଙ୍କା ବୋନସ୍ ମିଲବା। 41 ଟଙ୍କା ବୋନସ୍ରେ ତମେ ଖେଲିକିନା ବେଶୀ ଟଙ୍କା ଇନକମ୍ କରିପାରବ। ସବସେ ପହିଲା ଦେଖି ପାରୁଥିବ ମୋର ଆକାଉଣ୍ଟ ନେ ଏବେ 1000 ଟଙ୍କା ଅଛେ ବୋଲୁନ, ଏବେ 1000 ଟଙ୍କାକେ ଚାଲ ଖେଲମା। ଏତେ ଗୁଡ଼େ ଗେମ୍ ଭିତରେ ଆଜି ଆମେ ଚାଲ ଲୁଡୁ ଖେଲମା। ତ ଭାଇ, ଲୁଡୁ ଗେମ୍ ଖେଲବାଟା ଗୁଟେ ଗୁଟେ ଢୁକାଲା ବେଲେ ୱିନ୍ ହେଇଯାଏସନ୍। ତ ଚାଲ, ଏବେ ମୁଇଁ ୱିନ୍ ହେଇଗଲି ଭାଇ, ଗୁଟେ 50 ଟଙ୍କା ଆସିଗଲା ମୋର ଆକାଉଣ୍ଟକେ। ତ ଭାଇ, ଲୁଡୁ ଗେମ୍ ଖେଲଲା ବେଲେ ବେଶୀ ଟାଇମ୍ ହେଇଯାଏସି, ସେଥିର୍ ଲାଗି ମୁଇଁ ଲୁଡୁ ଗେମ୍ ନାଇଁ ଖେଲନା, ଡ୍ରାଗନ୍ ଟ୍ରାଇଗର ଖେଲସି। ତ ଚାଲ, ଏବେ ଡ୍ରାଗନ୍ ଟ୍ରାଇଗର ଖେଲମା। ତ ଭାଇ, ଡ୍ରାଗନ୍ ଟ୍ରାଇଗର ଖେଲଲା ବେଲେ ପ୍ୟାଟର୍ନକେ ଦେଖିକିନା ଖେଲବାକେ ପଡ଼ସି। ଆଉ ମୁଇଁ 50 ଟଙ୍କା ଲଗେଇଥିଲି ଆଉ ଜିତି ବି ଗଲି। ଏବାର ପ୍ୟାଟର୍ନକେ ଦେଖିକିନା ମୋକେ ଟାଇଗର ହେବା ଭଳିଆ ଲାଗୁଛି। ହଁ, ଆଉ ଟାଇଗର ଆସିଗଲା ଭାଇ, ମୁଇଁ ଜିତିଗଲି। ତ ଭାଇ, ରିଫର ଅନ୍ କରିକିନା ବି ପଇସା କମେଇ ପାରବ, ନିଜର ନିଜର ସାଙ୍ଗ ଭିତରେ ସେୟାର କରିକିନା ବି ପଇସା କମେଇ ପାରବ। ଫାର୍ଷ୍ଟ ରିଚାର୍ଜ 10 ଟଙ୍କା କଲ ବେଲେ 41 ଟଙ୍କା ମିଲବା, 100 ଟଙ୍କା କଲ ବେଲେ 101 ଟଙ୍କା ମିଲବା, 3000 ଟଙ୍କା କଲ ବେଲେ 1001 ଟଙ୍କା ବୋନସ୍ ମିଲବା। ଚલો ଭାଇ, ବହୁତ ଲୋକ ଡାଉଟ୍ ରହିସେ କି ୱିଡ୍ର ହେବା କି ନାଇଁ ବୋଲିକିନା। ତ ଚલો, ମୁଇଁ ତମକେ ଲାଇଭ୍ ପ୍ରୁଫ୍ ୱିଡ୍ର କରିକିନା ଦେଖଉଛେଁ, ଆଉ ମୁଇଁ କେତେ କେତେ ଟଙ୍କା ଇନକମ୍ କରିଛେଁ ସେଟା ପୁରା ଲାଇଭ୍ ପ୍ରୁଫ୍ ଦେଖଉଛେଁ। 400 ଟଙ୍କା ଆକାଉଣ୍ଟରେ ଅଛେ। ଚલો, 400 ଟଙ୍କାକେ ୱିଡ୍ର କରିକିନା ମୁଇଁ ତମକେ ଦେଖଉଛେଁ। ଆଉ ଦେଖ ଭାଇ, 401 ଟଙ୍କା ମୋର ଆକାଉଣ୍ଟକେ ଆସିଗଲା। ତ ଗାଇଜ୍, ଖଗାକେ ଆନି ଯାଇଥିଲୁ, ଆଉ ଏବେ ଆମେ ଯାଉଛୁ ନା ବୋଲନ ବେଲେ ଦେଖ, ରାସ୍ତାନେ ଜଷ୍ଟ ଅଛୁ। ତ ଗାଇଜ୍, ଆମର ଭ୍ଲଗ ଏତ୍କି ଥିଲା। ଭଲ ଲାଗିଲେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ କରବ। ଟାଟା, ବାଏ ବାଏ, ନେକ୍ସଟ ଭିଡିଓ।